କାହିଁ ଡିସ୍କଭରି ଚ୍ୟାନେଲ୍ ଥି ଆଉଥିଲି ବୁବା। ଆ ଦେଖ, ଛତା ବି ଗଲା, ଛତା ଗଲା, ଇ ଲଟା ମକନା ଦେଖ। ଏ ବୁଆ, କାଏଁ, କାଏଁ କେରା ଇଟା କେନେ ପଲି। ଦେଖ ତ, ଉପରୁ ଛାଣି ଦେଲା ରେ ଭାଇ, ଜୁଗରେ ହେଲି। ହେ ଗଛେ ପଡଲି ଯେ ମୋର୍ ଅଣ୍ଟା ତ ଭାଙ୍ଗଲା, ଭାଙ୍ଗଲା। ଯେନ୍ଟା ହେଲା ଫେର୍ ହେନୁ ଢୁଲତେ ଲାଗଲି ଯେ ଲଟା କେଚରା ସବୁ ମୋର୍ ପଥର ଥି ବାଜିକିରି ପଛ୍ ଆଟର ହାଲତ ଖରାପ ହେଇଯାଇଛେ। ଚଲ, ଜଙ୍ଗଲ ଦେଖାବି ତମକେ, ଆଇଛେ ମାନେ, କାଁ କାଁ ଜୀବଜନ୍ତୁ ଇନେ ରହେସନ୍, କାଁ କାଣା ଅଛେ, ସବୁ ଆଏଜ୍ ଦେଖାବି। ମତେ ହେନେ ଗୁଟେ କୁଲିହାଟେ ଦେଖଲି ଲେଖେ ଲାଗଲା, କୁଲିହା, କୁଲିହା। କୁଲିହା ନୁହେଁ, କୁକୁର ଏ। ରାଏତ୍ ହେବାର ଟାଇମ୍ ପଲେଇ ଆଇଲାନ, ତବ୍ ତକ୍ ଚଲ, ଇନେ କାଣା ଖାଇବାର କେ ମିଲି ତାହେଲେ, ପେଟଟା ଭୁକେ ରଗଡ଼ି ହେଇଗଲି ନ ମୋର୍। କାଣା ମିଲବା ହେଲେ? ଇଟାକେ କରଞ୍ଜ ଗଛ କହେସନ୍, କରଞ୍ଜ ଗଛର ପତର ଇଟା, ଇଟା ଖାଇକିରି ବି ଜୀବନ ବଞ୍ଚେଇ ପାରମା ଆମେ। ରାଏତ୍ ହେଇଗଲାନ, ପୁରା ପେଟ୍ ଜଲିଗଲାନ, ଭୋକ୍ ବି ଲାଗୁଛେ। ଏଡ଼େ ବଡ଼ ଜଙ୍ଗଲ ଅଛେ, କାଣା କରବି ମୁଇଁ କିଛି ବୁଝି ନି ପାରବାର୍। ବହୁତ ଭୋକ୍ ଲାଗଲାନ। ପହଲେ ମୋର୍ ଷ୍ଟାଣ୍ଡ ବସାସି, ଷ୍ଟାଣ୍ଡ ବୋଇଲେ ଆଉ କାଣା, ଷ୍ଟାଣ୍ଡ ବସାବି। କେନେ ମୋର୍ ଷ୍ଟାଣ୍ଡଟା ଇନେ ବସାଲେ ଠିକ୍ ହେବା। ଷ୍ଟାଣ୍ଡ ଲାଗି ଜାଗା ବଡ଼ ଗଛ ଅଛେ, ଇନେ ବି ବଡ଼ ଗଛ ଅଛେ, ଉପରେ ଚଢ଼ି ଯିବି। ଭୂତ ଭୂତ ଆଇଲେ ଆଉ ପେତନ ପୁତନା ଆଇଲେ ତ ପୁରା ଉତରେ ନି ଗଛୁ। ଆଉ ବର୍ଷା ହେଲେ ବି ଇନେ ଟିକେ ଗଛ ତଲେ ଥିଲେ ଟିକେ ଭଲ୍ ହେବା। ଆଉ ଏଟା ଗୁଟେ ପାହାଡ଼ ଟାଇପର ବି ଅଛେ, ଗୁଟେ ପାହାଡ଼ ତଲେ ବି ରହିଗଲେ କିଛି ଅସୁବିଧା ନି ହେ। ବାକି ପହଲା ଚୁଇଲ୍ ଟିକେ ବନାମା। ପହଲା ମୋର୍ ବେଗ୍ ଥି ଦେଖେଁ କାଁ କାଣା ଅଛେ ଯେ। ବଢ଼ିଆ ସାମାନ ଅଛେ, ଜୁଏ ଫୁକା ଠୁଣା ବି ଅଛେ। ବଢ଼ିଆ ଜଲବା। ହେଇଗଲା। ଆଜିର୍ କୁଟା ହେଇଗଲା, ଜୁଏ ଠୁଣା ଅଛେ, ମୁଇଁ ନି ଧରି କାଁ କହୁଥିଲି। ଇତି ତ ହେ, ମଗରା ବି ପୁଡ଼େଇକରି ଖାଇଦେବୁ। ପୁରା ଅମରୁଦ ଲେଖେ ଲାଗବା। ଆଉ କାଣା ଅଛେ ଦେଖୁ। ମୋର୍ ଖାତା ପତର, ସାବୁନ ଡବା ବି ଅଛେ। ଏ ବୁଆ, ମୁଇଁ ନି ଧରି କାଁ ବସିଲି ବୁଆ। ଅଛେ, ମୁଇଁ ସରିଗଲା କାଁ ବୋଲୁଥିଲି। ଗୁଡ଼ାଖୁ ନି ହେଲେ ବଞ୍ଚବୁ ଜଙ୍ଗଲେ? ସାପ ଚାବି ଦେବେ, ମରିଯିବୁ। ଡଟ୍ ଚଷମା। ଏ ବୁଆ। ଇଟା ତ ରାତିର୍ ପୁରା ସୁବିଧା ଜିନିଷ୍ ଏ। ଇଟା ନି ହେଲେ ଆଉ ନି ଚଲେ କଥା। ଲାଇଟ୍ ଧରିଛେ ନି ଡରେ। ପେତନ୍ ହେଲେ ବି କୁଦେଇ ଦେବି ପେତନ୍ କେ ଲାଇଟ୍ ଧରିକିରି। କାଣା? ସବୁ ଅଛେ। ପହଲା ଷ୍ଟାଣ୍ଡଟା ଲଗାସି। ବାକି ସାମାନ ଭରି ଦେସି। ବାକି ଚଷମାଟା ପହଲା ମାରସି ଟିକେ। ଏ ବାଗୋ, ସବୁ ଅଲିହାଟେ, କିଛି ନି ଦିଶବାର, ସବୁ ଅନ୍ଧାର ଦିଶୁଛେ, ନି ମାରେ ଚଷମା। ରାଏତ୍ ହେଲାନ, ମତେ ଜଲଦି କାମ କରିକେ ପଡ଼ବା। ତ ଟୁଣା ଟୁଣି ରଖିଦେଇଛେ। ବେଗ୍ କେ ଇନେ ପକେଇ ଦଉଁ। ପଥର ଯୁଡ଼େ ସୁବିଧା କର୍ମା, ଚୁଇଲଟେ ବନାମା। ପଥର ମିଲଲା, ଚୁଇଲ ରେଡି ହେଇଗଲା। ବର୍ତ୍ତମାନ କାଠ ଦୁଇଟା ହେଇଗଲେ ହେଇଗଲା। ଚୁଇଲ ରେଡି ହେଇଗଲା। ଚୁଇଲ କେ ଦେଖିଲେ ମତେ ମୋର୍ ଘରର କଥା ମନେ ପଡ଼ି ଯାଉଛେ। ମତେ କେନ୍ତା ରାନ୍ଧି ରାନ୍ଧି ଖୁଏଛନ୍, ବାକି ଜଙ୍ଗଲ କେ ଆସିକରି ବହୁତ ମନେ ପଡ଼୍ସି ଘରର କଥା। ମହା ଗୁଲଗୁଲା ରେ ଭାଇ, ଇ ଡିସ୍କଭରି ଥି କାମ ନି କରବାର କଥା, ନି କରବାର କଥା, ମୁଟେ ନି କରବାର କଥା। କାଠ ଯୁଡ଼େ ଆନସି ଜିତି। ଜୁଏ ଧରାବାରଟା ହିଁ ମହା ମୁସ୍କିଲ କଥା ହେ। ଆଜକାଲି ଡେଟ୍‌ରେ ଜୁଏ ଧରେ ନି ହେ ଜଙ୍ଗଲରଟା। ହେ ତେନେ ନି ଖାଏ, ବିସ୍କୁଟ ଖାଇଦେବି। ନି ଧରେ ନ ଜୁଏ ଜୁଆକେ। ଯୋଉ ବର୍ଷା ହେବା, ଛତା ତ ଭାଙ୍ଗିଲା ମୋର୍। ବର୍ଷା ପୁରା କେନ୍ତା ପାଗଟେ କରିଛେ, ଏଟା ପୁରା ବହୁତ ଆଟେ ବର୍ଷା ହେବା ଲେଖେ ଲାଗୁଛେ। କେନ୍ତା କରି ହେବା ଯେ, ମୁଇଁ ଯିସି ସିଆଡ଼େ, ଯଦି କିଏ କିଏ ଥିବେ ହେଲେ ଦେଖବି। ଏଖେନ୍ ମୋର୍ ହେଜା ବୁଡ଼ି ଗଲା ନ, ମୁଇଁ ଆଉ ନି ପାରେ। Oh no! ଇ ମା, ମୁଡ଼ା ଗୁଟେ ପାଇଲି, କିଏ କରେ? କୁଲିହା କୁଲି ନି ନ ତ, ସାପ ମୁଡ଼ା ଗୁଟେ ପାଇଲି ଯେ ବୁଆ। ଇଟା ଛାଡ଼େ ନି, ଇଟା ପାଏନ୍ ପୁନା ଟିକେ ପିଇବି, ମୁହଁ ମୁହାଁ ଟିକେ ଧୁଇବି, ପାଏନ୍ ଯେ କୁଦେ ଆନଲା ନ। ଏ ପାନି ପୁରା ବାରିଶର ପାଏନ୍ ଏ। ଏଟାକେ ପିଇବି ହେବା। ଏଟାକେ ପିଇବି ହେବା। ଅମୃତ ଲେଖେ ଲାଗୁଛେ। ଓହୋ ହୋ ହୋ ହୋ। ପୁରା ତେଲ୍ ଲେଖେ ମାଖି ଦେସି ପୁରା ଏଟାକେ। ଓହୋ ହୋ ହୋ ହୋ। ପୁରା ମାଖି ଦେସି ଲେଖେ ଲାଗୁଛେ। ଓହୋ। ପାନି କା ବ୍ୟବସ୍ଥା ତ ହେଇଗଲା। ଏଖେନ୍ ପଲଉଁ, କାଁ କାଣା ଗୁଟେ ଖାଏମା। ହାୟ ଗୋରି ତୋର ଲଟକି ଡାଲି। ଆଉ କିଏ ଜଗିଛୁ ଆସ।